ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଶ୍ୱରୀ। ଆଜି 22 ତାରିଖ, ମଣ୍ଡେ। ଆମେ ଯେନ୍ ବୁଲି ଆସିଥିଲୁ, ଆଜି ଆମେ ଯିମୁ। 1:40ରେ ଆମର୍ ଟ୍ରେନ୍ ଅଛେ। ବାକି ଭ୍ଲଗ୍ ମାନେ ନୁହେଁ ପୋଷ୍ଟ କରେ, ସେଥିରେ ଉଠୁନ୍ ସାର୍ ଆଜି ଲାଷ୍ଟ ଡେ ବୋଲିକରି ଟିକେ ଭିଡିଓ ବନେଇଦେଲି। ପୋଷ୍ଟ କରମି ବେଲେ ଟିକେ ଦେଖିବେ, କେନ୍ତା ହେଇଛେ, କାଣା ହେଇଛେ, ସେ ବତାବେ। ଆଜିଟା ଏଛେନ୍ରଟା ଗୁଟେ ପୋଷ୍ଟ କରମି ବୋଲିକରି ସବକେ ବତେଇଦେମି କି ମୁଇଁ ପୋଷ୍ଟ ନୁହେଁ କରେ। ଆଜି ମୁଇଁ ସବୁ ଭିଡିଓ ମାନେ, ଇ ଭ୍ଲଗ୍ ମାନେ ଛାଡ଼ମି ବେଲେ ଟିକେ ଦେଖିବେ, କାଣା ଭଲ୍ ହେଇଛେ ନାଇଁ ହେଇଛେ ବତାବେ। ଏଛେନ୍ ମୁଇଁ ଦେଖଉଛେଁ, ଆଜି 22 ତାରିଖ ମଣ୍ଡେ, 9:30 ଉପରେ ହେଲାନ। ମୁଇଁ ଦେଖଉଛେଁ ଏମାନେ କାଣା କରୁଛନ୍ ଯେ। ଆମେ, ଏଇଟା ଦେଖ, ଏଇ ଦୁହି ଜଣକୁ ବାପ୍ ଝିକେ କାଣା କରୁଛନ୍ ଯେ। ସେ ତାର ବାଲ୍ ଘିଚଲା ବେଲକେ ସେ କାଣା କରୁଛୁ ସାରା? ଭୁବନେଶ୍ୱର ନ ଅଛୁ ଆମେ। ଆମର ତ ଯେତ୍କିଟେ ବେଗ୍ ହେଇଛେ ଯେ ଦେଖ, କେତେଟେ ବେଗ୍ ନେଇ, କେତେ କପଡ଼ା ନେଇକରି ଆସିଥିଲି। ଇନ ବି ଅଛି, ଆଉ ସେ ଭିତରେ ବି ଅଛି। ଆଉ ସାଚି ଆଉ ତାର ଦାଦି, ଏମାନଙ୍କର ଝୁମରା ନୁହେଁ ଫାଟେ। ଏମାନେ ହେଇଛନ୍ ବହୁତ ଟାୟାର୍ଡ। ଆଉ ଇଆଡ଼େ ଦୁଇ ଜଣ। ମୁଇଁ ଉଠିକରି ଟିକେ ଭ୍ଲଗ୍ ଟିକେ ବନେଇ ଦେସି, କହିଦେସି କହିଲି। ମୋର୍ ଚ୍ୟାନେଲ୍ ଭ୍ଲଗ୍ ଚ୍ୟାନେଲ୍ ହେ, ଲେକିନ୍ ମୁଇଁ ରେଗୁଲାର ସର୍ଟସ୍ ମାନେ ପୋଷ୍ଟ କରୁଥିଲି। କାଏଁ କି ବିନା ସବସ୍କ୍ରାଇବର ଟିକେ ବି ଭଲ୍ ନାଇଁ ଲାଗେ ନା, ନୂଆ ଚ୍ୟାନେଲ୍ ହେ। ବେଲେ ସର୍ଟସ୍ରେ ଟିକେ ସବସ୍କ୍ରାଇବର ମାନେ ଟିକେ ବଢ଼ି ଯାଏସନ୍, ବେଲେ ହେଇଥିଲେ ବି। ଆଉ ଏବେ ଟିକେ ମୁଇଁ ଫ୍ରି ହେଲିନ। ଇଆଡ଼ରୁ ଗୁଟେ ଟ୍ରିପ୍ ଟେ ଥିଲା ବେଲେ ବି ଟିକେ ଟେନସନ୍ ଲାଗୁଥିଲା। ଇଆଡ଼ଟା ସରୁ, ଆଉ ତାର୍ ପରେ ରେଗୁଲାର ଭ୍ଲଗ୍ ବନାମି ବୋଲିକରି। ଏଛେନ୍ ରେଗୁଲାର ଭ୍ଲଗ୍ ବନାମି, ଟିକେ ସପୋର୍ଟ କରିବେ, ଟିକେ ସବସ୍କ୍ରାଇବ୍ କରିଦେବେ, ଲାଇକ୍ ସେୟାର ଟିକେ କରିଦେବେ ଯଦି ଭଲ୍ ଲାଗ୍ବା ବେଲେ। ଆଉ ନୂଆ ନୂଆ ଶିଖୁଛେଁ ବେଲେ ତ ସବୁ କିଛି ଜାନି ନାଇଁ, କେନ୍ତା କାଣା କାଣା କରସନ୍, କେନ୍ଟା ଯଦି ଭୁଲ୍ ଚୁକ୍ ହେବା, ଭଲ୍ କରି ନାଇଁ ଜାନ୍ମି ବେଲେ ବତାବେ। ଏତ୍କି ଏ।